ସମ୍ବଲପୁରୀ କପଡ଼ା ସମସ୍ତଙ୍କର ପସନ୍ଦ ଆଏ। ଇ କପଡ଼ାଟା ଏଛେନ୍କା ବି ହାତେ ତିଆରି ହଉଛେ। ଗୁଟେ ଶାଢ଼ୀ ତିଆରି ଲାଗି ବହୁତ ଜଣଙ୍କର ହାତର ଯାଦୁ ରହିଛେ। ଶାଢ଼ୀ ବୁନାଟା ଗୁଟେ ବହୁତ ଲମ୍ବା ପ୍ରୋସେସ ଆଏ, ବହୁତ ଟେକ୍ନିକାଲ ପଏଣ୍ଟ ମାନେ ଅଛେ। ସେ ସବୁ ତ ବୁଝେଇ ନାଇଁ ହୁଏ ଛୋଟିଆ ଭିଡିଓରେ। ଆମେ ଗୁଟେ ସାଧାରଣ ହିସାବରେ ଦେଖମା ଯେ ଜିନିଷଟା କେନ୍ ହିସାବରେ ତିଆରି ହଉଛେ। ତାର 2 ପୁଡ଼ିଆ ସୂତା, 120 ନମ୍ବର ସୂତା। ଏଇଟା 120ରୁ ଆର୍ ଟିକେ ତାନେ ମୋଟା। ଶାଢ଼ୀରେ ଇ ଲମ୍ବାକେ କହେସନ୍ ତନା। ସେଟା 15ରୁ 16 ଫୁଟ ତକ୍ ପ୍ରାୟ ରହେସି। ଆଉ ଇ ଚଉଡ଼ା ସାଇଡ୍‌କେ କହେସନ୍ ବୁନା। ଏଟା 4 ଫୁଟ ପାଖାପାଖି ରହେସି। ଏଟା ଯେନ୍ଟା ହଉଛେ ତନା, ମାନେ ବାଇ ଲେନ୍ଥ। ଆଉ ଭିତରେ ଯେନ୍ ଡିଜାଇନଟା ତିଆରି ହେବା, ସେଟା ହଉଛେ ବାଇ ୱିଡ୍ଥ। ଏଥିରେ ଆକ୍ଚୁଆଲି ପ୍ରତି ଗୁଟେ ସୂତା ଯେନ୍ଟା କି ପାଖାପାଖି 1.5 ମିଟର ରହେସି, ସେଟା ଏଥିରେ ଏଇଟା ଦିଶୁଛେ, ଏଟା ଗୁଟେ ଗୁଟେ ସୂତା। ଗୁଟେ ଗୁଟେ ସୂତା ବୁନି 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 ଯେନ୍ଟା କି ଆରାଉଣ୍ଡ 5 ମିଟର ଲେନ୍ଥର ଗୁଟେ ଶାଢ଼ୀ। ମୋଟା ମୋଟା ପିନ୍ଧୁଥିଲେ। ଧର, ଖେତ୍ ସାରା କାମ କରୁଥିଲେ, ବର୍କର୍ସ କାମ କରୁଥିଲେ। କିନ୍ତୁ ଇହାଦେ ସମସ୍ତେ ସେ ଓଜନ ଟିକେ ପିନ୍ଧବା ଲାଗି କିଏ ନି ଚାହେଁବା। ଏ ସବୁ ତମ ପୁରୁଣା ଫାଇନ୍ ଜିନିଷ। 80ରୁ 120 ନମ୍ବର ତକ୍ ସୂତା ନର୍ମାଲି ୟୁଜ୍ ହଉଛେ। ଇ ସୂତାଟା ଆଗ 40 ନମ୍ବର ବି ବ୍ୟବହାର ହଉଥିଲା, କିନ୍ତୁ ହେଟା ଟିକେ ହାତକେ ମୋଟା ଲାଗୁଥିଲା କପଡ଼ା। ଆଜକାଲି 120 ନମ୍ବର ସୂତା ଯେନ୍ଟା ହାତକେ ପୁରା ନରମ ଲାଗୁଛେ କପଡ଼ା, ପିନ୍ଧବାର୍ ଲାଗି ବହୁତ କମ୍ଫର୍ଟେବଲ ଲାଗୁଛେ। ଇ ସୂତା ଖୁଲବାର ମେସିନ୍‌କେ ଉପନା କହେସନ୍। ଶାଢ଼ୀ ବୁନବାରଟା ଗୁଟେ ମେହନତିଆ କାମ ଆଏ। ଗୁଟେ ଶାଢ଼ୀକେ ହାରାହାରି ମାସେ ଲାଗୁଥିଲା ଆଗରୁ ତିଆରି କରବାର୍ ଲାଗି। ଏଛେନ୍କା ମେସିନ୍ ଲଗେଇକରି ଜଲ୍ଦି କାମ ସରୁଛେ। ଘାଏ ସୂତା ଇଫାଲ ସେଫାଲ ହେଲା ଉତାରୁ ସୂତାର ପରସ୍ତକେ ପରସ୍ତ ନି ହେବା ବୋଲିକିରି ଗୁଟେ ଚିହ୍ନା ଦିଆ ହଉଛେ। ଇଟାକେ ସେନ୍ କହେସନ୍। ଆଜକାଲି ମେସିନ୍ ଥି ବଡ଼ ଆକାରେ ଜଲ୍ଦି ହଉଛେ। ତାପରେ ଗେଛାକେ ଗେଛା ନାଇଁ ମିଶବା ବୋଲିକିରି ରସି ଖଣ୍ଡେ ଥି ଫାନ୍ଦି ଦେସନ୍। ଅଲଗା ଅଲଗା ସାଇଜର ଶାଢ଼ୀ ଲାଗି ମେସିନ୍‌କେ ଥରକେ ଥର ସେଟିଂ କରବାକେ ଲାଗ୍ସି। ଇ ସୂତା ରେଡି ହେଲା ଉତାରୁ ଗୁଟେ ଗ୍ରାଫ କାଗଜ ଥି ଗୁଟେ ସୁନ୍ଦର ଡିଜାଇନଟେ ବନାବାକେ ପଡ଼୍ସି। ଗ୍ରାଫ ଅନୁସାରେ ତାର ଉପରେ ଚିହ୍ନା ଦେଇକରି ତାର ଉପରେ ସୂତା ମାନକେ ବାନ୍ଧି ଦେସନ୍। ଇଟାକେ କମବନ୍ଧା କାମ। ମାନେ ଯେନ୍ ଜାଗାନ ସୂତା ବାନ୍ଧି ଦଉଛ, ସେନ କଲର ବୁଡ଼ାଲେ ସେ ଜାଗାରେ ରଙ୍ଗ ନାଇଁ ଲାଗେ। ହଁ। ସେ ଜାଗାଟା ହ୍ୱାଇଟ୍ ରହିଯିବା, ସେନ ଦୁସରା କଲର ଦେଇପାର। ଆଉ ଇଟା ବାନ୍ଧବାର୍ ଇ ଫ୍ରେମ୍‌କେ ଇଟାକେ କମରା କହେସନ୍। ଇ ସୂତାକେ ବହୁତ ଟାଇଟ୍ କରି ବାନ୍ଧବାର୍ ଜରୁରୀ ଆଏ, ନାଇଁ ହେଲେ ରଙ୍ଗ ଦେଲା ବେଲେ ଯଦି ଭସ୍କି ଗଲା ବେଲେ ସବୁ ଡିଜାଇନ ଖରାପ ହେଇଯାଏସି। ଥରେକେ ଗୁଟେ ପରସ୍ତ ଚିହ୍ନବାର୍ ଲାଗି ସେନ୍ ବୋଲିକିରି ଇଟା ଗୁଟେ ଚିହ୍ନାଟେ ଦିଆ ହଉଛେ। ଇ ସବୁ ପରସ୍ତକେ ଏଥିର୍ ଲାଗି ଜଲ୍ଦି ଅଲଗା ଅଲଗା କରି ହେସି। ଏଥିରେ ସବୁ ସୂତା ମାନେ ଅଛେ। ଇଟା ମାନେ ଗୁଟେ ଗୁଟେ ଲେୟାର କରି 40ଟା ଲେୟାର ଅଛେ ଇଟା। 40 ଲେୟାରର ଏନେ ସୂତା ଅଛେ ଇଟା। ପ୍ରତି ଗୁଟେ ଗୁଟେ ଲେୟାର ଏଥିରୁ ଟିକେ ଟିକେ ସୂତା ଆସବା, ଆର୍ 40ଟା ଏନ୍ତା ଡିଜାଇନ କମ୍ପ୍ଲିଟ ହେବା ଏଇଟା। ଏତ୍କି କମରା ଫ୍ରେମ୍ ଭିତରେ ସୂତାଟା 40-50 ପରସ୍ତ ତକ୍ ଡିଜାଇନ ବନା ହଉଛେ। ଇଟା ବହୁତ ସୂକ୍ଷ୍ମ କାମ ଆଏ, ବହୁତ ଧୀରେ ଧୀରେ କରି ଇଟାକେ ଟାଇଟ୍ କରି କାମ କରବାକେ ପଡ଼୍ସି। ତାପରେ ଠିକ୍ ମାପ ଅନୁସାରେ ରଙ୍ଗ ନେଇକରି କପଡ଼ାକେ ଭଲ୍ କରି ପାନି ଥି ବତରେଇ କରି ଯେନ ଯେନ ରଙ୍ଗ ଦରକାର ତାର ଉପରେ ରଙ୍ଗ ଲଗା ହେସି, ଆଉ ଯେନ ଯେନ ଦରକାର ନାଇଁ ତାର ଉପରେ ରବର ବାନ୍ଧିକରି ଅଲଗା ରଙ୍ଗ ଲାଗି ସେଟାକେ ଛାଡ଼ି ଦିଆହେସି। ତାପରେ ଯେନ୍ ଦୁଇ ତିନ୍ ରକମର ରଙ୍ଗ ଲାଗବା, ସେଥିର୍ ଲାଗି ଥରକେ ଥର ଇଟା ରବର ବନ୍ଧା ହେସି। ଭଲ୍ କରି ରଙ୍ଗ ପାନି ଥି ବତରେଇ ବତରେଇ କରି ରଙ୍ଗ ଦେସନ୍, ତାପରେ ରଙ୍ଗକେ ପକ୍କା କରବାର୍ ଲାଗି ରଙ୍ଗକେ ଗରମ ପାନି ଥି ଗରମ କରିକରି ଆଉ ଥରେ ରଙ୍ଗ କରସୁଁ। ଖରାଥି ଶୁଖେଇ ଦେସନ୍। ଇ ଯେନ୍ ରଙ୍ଗ ଲାଗି ରବର ବନ୍ଧା ହେଇଛେ, ଅଲଗା ଅଲଗା ରଙ୍ଗ ଲାଗ୍ବା ଇ ଜାଗାରେ। ତାପରେ ସବୁ ରଙ୍ଗକେ ଅଲଗା ଅଲଗା ଲଗେଇ ସାରିଲେ ଉତାରୁ ଛୋଟ ଛୋଟ ସୂତା ମାନକେ ଖୋଲି ଦେସନ୍। ଏଛେନ୍ ଡିଜାଇନଟା ଟିକେ ଟିକେ ଜନା ପଡ୍ସି। ଇଟାକେ ବାନ୍ଧ କହେସନ୍। ଇ ସବୁ ଗୁଟେ ଗୁଟେ ବାନ୍ଧ ହେ, ଇଥି ଦୁଇ ତିନିଟା ଶାଢ଼ୀ ବନି ପାରବା ଏକା ସାଙ୍ଗେ। ସେଥିରେ ଉପରେ ତାର ଭଲ ନଲେଜ ଅଛି, ତାର କଲର ବେଶୀ ବ୍ରାଇଟ୍ ହେବା। ଆଉ ସେ ଗୁଟେ ବାନ୍ଧକେ ଫେର୍ ସେ ଗୁଟେ କଲର କରାଯାଏସି। ତାପରେ ଖୁଲି ଦେଲା ପରେ ହ୍ୱାଇଟ୍ ହ୍ୱାଇଟ୍ ପ୍ରିଣ୍ଟ ହେବା ଆଉ ଗୁଟେ ଅଲଗା କଲରଟେ ଆସବା, ସେଟା ଗୁଣ୍ଡି କଲର କହେସନ୍। ଆଉ ତାପରେ ବାନ୍ଧଟା ହେଇଯାଏସି। ହେଇଗଲା ପରେ ତାପରେ ବୁନା ଯାଏସି। ଇଟା ତ ଗଲା ଶାଢ଼ୀର ଚଉଡ଼ା ସାଇଡ୍‌ରଟା, ଇଟା ବୁନା ସାଇଡ୍‌ର। ତାପରେ ତନା ସାଇଡ୍ ଲାଗି ଫେର୍ କାମ ଆରମ୍ଭ ହେଇଯାଏସି। ଇଟାକେ ପହିଲା ମଡ଼ ପାନିଥି ବୁଡ଼େଇ ବୁଡ଼େଇ କରି ମଜବୁତ କରାହେସି। ସବୁ ସୂତା ସାଇଜ୍ ହେଲା ପରେ ବଡ଼ ବଡ଼ ବବିନ୍ ଥି ଗୁରେଇ କରି ଏଟାକେ ତିଆରି କରସନ୍। ଦୁଇ ଖଣ୍ଡ ତିଆରି ହଉଥିଲା, ତନା ଯେନ୍ ହାତେ ତୁଲି। କିନ୍ତୁ ଏଇଟା 50 ଖଣ୍ଡେ, 60 ଖଣ୍ଡେ ବି କରିପାରେ। ଏ ହେଲା ଉଚାଲ ରହେଲା, ଉଚାଲଟା ରହିଯିବା। ତାପରେ ଇନେ ଧଡ଼ି ରହେଲା, ଧଡ଼ି ପରେ ପରେ ଦେହେ ରହେବା ସବୁ ବଟିଟା। ତାପରେ ସବୁ ସାଇଜ୍ କରିକି ରଖିଦେମୁ, ଗୁଟେ ନାପ ଅଛି ଆମର, ନାପ କରିକି ରଖିଦେମୁ, ତାପରେ ଅନଲୋଡ କରିମୁ। ଆଜକାଲି ଆଲୁମିନିୟମ ପାଇପ୍ ଲଗେଇକରି ଇଟା ମାନେ ବନଉଛନ୍। ଛିଡ଼ି ଗଲା କେନ୍ତା କରୁଛନ୍ ଏଟା? ଏଟା ଦେଖିକରି ଜାନବାର୍ ଲାଗବା। ଇ ଯେନ୍ ତିଆରି ହଉଛେ, ଗୁରାଇ ହଉଛେ, ଇଟାକେ ବେଲୁନ ବୋଲି କହେସନ୍। ଗୁଟେ ଥି 30ରୁ 50 ଶାଢ଼ୀ ରହିପାରୁଛେ। ଇଥି ବି ଡିଜାଇନ ଲାଗି ଏନ୍ତା ବନ୍ଧା ହେସି ବାନ୍ଧ ମାନେ, ଗୁଟେ ଗୁଟେ କିନି କଲର ହେସି। ସବୁ ସୂତାକେ ଅଲଗା ଅଲଗା କରବାର୍ ଲାଗି ପନିହା ଲେଖେ ଏଇଟା ଗୁଟେ ମେସିନ୍‌ଟେ ବି ୟୁଜ୍ କରୁଛନ୍। ଏଇଟାକେ ସବୁ ସୂତାକେ ସେପାରେସନ୍ କରବାର୍ ଲାଗି ଜରୁରୀ ହେ। ଇ ସବୁ ପୁରୁଣା ଯନ୍ତ୍ରପାତିକେ ଛାଡ଼ିଦେଲେ ଆଜକାଲି ଶାଢ଼ୀରେ ବନାବାରଟା ଗୁଟେ ସମ୍ଭବ ନୁହେଁ। ବହୁତ ପୁରୁଣା ଯନ୍ତ୍ରପାତି ସବୁ ଆଗରୁ ଯେନ୍ଟା ଚଲି ଆସୁଛେ, ଇ ସମ୍ବଲପୁରୀ ଶାଢ଼ୀର ଅରିଜିନାଲିଟି ମେଣ୍ଟେନ୍ କରବାର୍ ଲାଗି ସେ ସବୁ ଜରୁରୀ ହେ। ବୁନବାର ମେସିନ୍ ଥି ସୂତାକେ ଲଗାବାର୍ ଲାଗି ଆଗରୁ ଯେନ୍ଟା ତିଆରି ହେଇଥିସି କପଡ଼ା, ତାର୍ ସୂତାନୁ ଟିକେ ଟିକେ ଛାଡ଼ି ଦେଇଥିସନ୍। ସେ ଯେନ୍ ଛାଡ଼ି ଦେଇଥିସନ୍ ଗୁଟେ ଗୁଟେ ସୂତା, ସେ ଗୁଟେ ଗୁଟେ ସୂତାକେ ଏଟାକେ ଫିର୍ ବାନ୍ଧବାକେ ପଡ଼୍ସି। ଆଉ ତାପରେ ହେ ଆଡ଼କୁ ଘିଚି ଦେଲେ ଭିତରକେ ପଲେଇ ଯିବା। ହଁ, ସେଟା ପାଇ ସେ ତା କଲା ବେଲକେ ଫେର୍ ସବୁ ସମାନ ହେଇଯିବା। ଫେର୍ କାଟିଦେବେ, ଫେର୍ ନୂଆ ଟିକେ। ଆଚ୍ଛା। ହଁ। ଆଉ ଯଦି ଘା ଘିଚି ଦେଲା ବେଲେ ଫେର୍ ଏ ଭିତରେ ଗଲା ବାଟ ମୁସ୍କିଲ। ନାଇଁ ହୁଏ। ଏଇଟା ଏଇ ବାଡ଼ି ମାନେ ଉଲି ଦେଲେ କି ନି, ହଁ, ଚଲେ। ଗଲା ସେଟା। ଗଲା। ଇ ମେସିନ୍ କେ ମଙ୍ଗା କହେସନ୍। ତାପରେ ମଙ୍ଗାଥି ଲଗାଲା ଉତାରୁ ବୁନବାର କାମ ଆରମ୍ଭ ହେସି। ଗୁଟେ ଗୁଟେ ସୂତା ଗୁନ୍ଥି ଗୁନ୍ଥି କରି ଶାଢ଼ୀର ଲମ୍ବା ବଢ଼ି ଚାଲସି। ସୁନ୍ଦର ସୁନ୍ଦର ଡିଜାଇନ ମାନେ ଏଛେନକା ଧୀରେ ଧୀରେ କରି ଜଣା ପଡ଼ସି କ୍ଲିୟର ଭାବେ। ଏଟା ନରି ବୋଲସନ୍। ଏଟା ସୂତା ଭର୍ତ୍ତି ହଉଛେ, ଏଟା ନରିଆ, ଏଟା ଜାନଲା ନା। ଏଟା ହେଲା ନରି। ଇଥି କମ୍ର ବାନ୍ଧ ସୂତାକେ, ଯେନ୍ଟା କି ଆଗରୁ ଆମେ ରେଡି କରି ରଖା ହେଇଛେ, ସେ ସୂତାକେ ଇଥି ଲଗାହେସି। ଆଉ ବୁନି ବୁନି କରି ଗୁଟେ ଗୁଟେ ସୂତା କରି ଡିଜାଇନଟା କମ୍ପ୍ଲିଟ ହେସି। ଭାବଲେ ଗୁଟେ ବହୁତ କ୍ରିଟିକାଲ କାମ ଏ, କିନ୍ତୁ ବୁନକର ମାନେ ଯେନ୍ଟା ପୁରଖା ଅମଲରୁ ପିଢ଼ି ପରେ ପିଢ଼ି କାମଟା ଶିଖି ଆସିଛନ୍, ଇଥିର୍ ଲାଗି ଦରକାର କଲା କାରିଗରୀ ସାଙ୍ଗେ କଡ଼ା ମେହନତ। ଇଟା ହଉଛେ ମୁଇଟ୍। ମୁଇଟ୍। ଯେନ୍ଟା ଧରିକିରି ଇଟା ଜାନା ଆନା କରି ଆସି। ଇଟା ହଉଛେ ଆମର ବେଲୁନ, ଯେନ୍ଟା ଥୁନ୍ କହେସନ୍, ଯେନ୍ କପଡ଼ା ଗୁରେ ଥୁନ୍ କହେସନ୍। ଆଉ ଇତାର ଉପରେ ଇଟା ମାନେ ସବୁ ଯନ୍ତ୍ରପାତି ଲାଗିଛେ, ଇ ମାନେ କାଣା ଇଟା? ଏଟା ହଉଛେ ଫୁଲ ବି, ଯେନ୍ଟା କି ସାଇଡରେ ଧଡ଼ିର ଫୁଲ ପଡସି। ଇଟାକେ ଫୁଲଡବି କହେସନ୍। ଇଟାକେ ଦୁହି ସାଇଡ୍ ସେ ଯେନ୍ ଛୋଟ ଛୋଟ ଫୁଲ ଡିଜାଇନ ମାନେ ଥିସି ଶାଢ଼ୀର, ଇ ମେସିନଟା ସେଥି ସେ ଫୁଲ ଡିଜାଇନ ମାନେ ବନେଇ ପାରସି। ଅଲଗା ଅଲଗା ଡିଜାଇନ ଲାଗି ଅଲଗା ଅଲଗା ଫୁଲଡବି ଲାଗସି। ଇ ଦୁଇଟାର ନାଁ କିଛି ଅଛେ? ଏଟା ବୟବାଡ଼ି। ବୟବାଡ଼ି, ଯେନ୍ଟା କି ଆମର ଇ ସୂତାକେ ଯେନ୍ଟା ବୟବାଡ଼ି। ଇତାର କାମ ଏ ତନାକେ ଦୁଇ ଭାଗ କରି କରି ନରିକେ ମଝିରୁ ପାସ୍ କରାବେ। ଆଉ ଏଟାକେ ତଲେ ଉପର କରବାର୍ ଲାଗି ତଲେ ପେଡାଲ ଲେଖେ ଯୋଡ଼ି ଲାଗିଥିସି। ଇ ଜାଲିଟା ଅଛି, ଜାଲିର ନାଁ କାଣା? ଏଟା ହଉଛେ ପାନିଆ। ପରେ ଗୁଟେ ସୂତା ଯଦି ଛିଡ଼ି ଯାଏସି, ଫେର୍ ହାତେ ଜୁଟେଇ କରି କାମ ଆରମ୍ଭ କରସନ୍। କପଡ଼ାକେ ଛାଟ ଲଗ୍ କରବାର୍ ଲାଗି ଇ ଯୁଡ଼େ ବାଡ଼ି ଲାଗିଥିସି। ପିଢ଼ି ପରେ ପିଢ଼ି ସମ୍ବଲପୁରୀ ଡିଜାଇନରେ ବହୁତ କିଛି ପରିବର୍ତ୍ତନ ହେଲାନ ଆଉ ହଉଛେ। କିନ୍ତୁ ଫେର୍ ବି ମଙ୍ଗା ମେସିନରେ କାମଟା ହାତେ ହିଁ ହଉଛେ। ପୁରୁଣା ଯନ୍ତ୍ରପାତିର ବିନା ସମ୍ବଲପୁରୀ କପଡ଼ା ଖଣ୍ଡେ ବନାବାଟା ସମ୍ଭବ ନୁହେଁ। ଆଧୁନିକ ଯୁଗ ସାଙ୍ଗେ ବହୁତ ଟାଇପର କପଡ଼ା ମେସିନ୍ ଥି ତିଆରି ହଉଛେ, କିନ୍ତୁ ସମ୍ବଲପୁରୀ କପଡ଼ାର ଚାହିଦା ଆହୁରି ବଢୁଛେ। କାରଣ ଇ କପଡ଼ାର ଯେନ୍ କମ୍ଫର୍ଟଟା ଅଛେ, ଜଣେ ନାଇଁ ପିନ୍ଧଲେ ନାଇଁ ଜାନିପାରେ। ସମ୍ବଲପୁରୀ କପଡ଼ା ପିନ୍ଧଲେ ଯେନ୍ ହାଲକା ଅନୁଭବ ହେସି, ତାର ମଜାଟା ନିଆରା। ଆପଣ ଥରେ ପିନ୍ଧି ଦେଖୁନ୍, ନିଜେ ଜାନିପାରବେ। ଇ କାମଟା ଗୁଟେ ବହୁତ ସମ୍ମାନଜନକ କାମ ଏ। ଜଣେ ଏକଲା ଗୁଟେ ଶାଢ଼ୀ ବନାବାରଟା ସହଜ ନୁହେଁ, ଗୁଟେ ଶାଢ଼ୀ ଲାଗି ବହୁତ ଲୋକର ମେହନତ ଲାଗ୍ସି। ଆଉ ଦେଶ ବିଦେଶ ଥି ସମ୍ବଲପୁରୀ କପଡ଼ାର ଚାହିଦା ଏତ୍କି ଲୋକକେ କାମ ଯୋଗେଇ ପାରୁଛେ। ଆଗକେ ସମ୍ବଲପୁରୀ କପଡ଼ା ଉପରେ ବହୁତ ଗବେଷଣା ଚାଲିଛେ, ଡିଜାଇନରେ ବହୁତ ପରିବର୍ତ୍ତନ ଆସବା, କିନ୍ତୁ ସମ୍ବଲପୁରୀ କପଡ଼ାର ମର୍ଯ୍ୟାଦାଟା ସବୁଦିନ ବଜାୟ ରହେବା। ଏଥି ଗୁଟେ କ୍ରିଏଟିଭିଟି ଅଛେ, ନୂଆ ନୂଆ ଡିଜାଇନର ସୃଷ୍ଟିରୁ ଆତ୍ମସନ୍ତୋଷ ଅଛେ। ଦୁନିଆକେ ଉନ୍ନତ ମାନର କପଡ଼ା ଯୋଗେଇ ପାରୁଥିବା ଆତ୍ମସମ୍ମାନ ଅଛେ। ଏ କାମ ଥି ଗୁଟେ ପରିବାରର ଛୁଆନୁ ବୁଢ଼ା ତକ୍ ସଭେ ରୋଜଗାର କରି ପାରୁଛନ୍। ବୁନକର ଭୁଲିଆ ମାନେ ଏ କାମ କରି କରି ନିଜର ପରିବାର ପୁଷବା ସାଙ୍ଗେ ବିଶ୍ୱ ସ୍ତରରେ ଗୁଟେ ପହଚାନ ବନେଇ ପାରିଛନ୍। ବୋଇଲେ ଆପଣ ଇଟା ଯେନ୍ କରୁଛନ୍, ଏ କାମ କରିକିରି ଆପଣ ସନ୍ତୁଷ୍ଟ? ହଁ, ଇଟା ଆମର୍ କର୍ମ ଆଏ ଇଟା। ଆପଣ ଥରେ ପିନ୍ଧଲେ ତାର ମଜାଟା ଆପଣ କେବେ ଭୁଲି ନାଇଁ ପାରନ୍।